ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ସେପ୍ଟେମ୍ବର ମାସେ ମୋ ଟେରେସ୍ ଗାର୍ଡେନରେ ଫୁଟୁଥିଲା କେତେଟା ଫୁଲ ଆପଣମାନଙ୍କର ସାଙ୍ଗେ ସେୟାର କରମି। ଏଟା ଦେଖୁନ୍, ଏଟାକେ କହେସନ୍ ରଙ୍ଗଣୀ ଫୁଲ, ଆଉ କେତେ ଜଣ ବାରମାସି ବି କହେସନ୍। ଏଟା କୃଷ୍ଣ ମହାପ୍ରଭୁଙ୍କର ବହୁତ ପ୍ରିୟ ଫୁଲ ଅଟେ। ଏତାର ବାସ୍ନା ବହୁତ ବଢ଼ିଆ ଲାଗ୍ସି ଆଉ ସନ୍ଧ୍ୟାରେ ଏଟା ଫୁଟ୍ସି। ସେକେଣ୍ଡରେ ମାଳତୀ, ଇଟଲା ବୋଲି ବି କହେସନ୍, ଆଉ ଇଟା ବି ଗୁଚ୍ଛା ଗୁଚ୍ଛା ହେଇକରି ଫୁଟ୍ସି। ବହୁତ ବଢ଼ିଆ ସୁନ୍ଦର ଦିଶସି ଗଜରା କରି କରି ମାଖଲେ, ଆଉ କୃଷ୍ଣ ମହାପ୍ରଭୁଙ୍କୁ ଇଟା ବି ଚଢ଼ା ଯାଏସି। ଇ ଫୁଲଟା ପ୍ରାୟ ବର୍ଷ ଯାକ ବି ଫୁଟ୍ସି, ଟିକେ ତାର୍ କେୟାର ନେଲେ। ନେକ୍ସଟ ଫେର୍ ମନ୍ଦାର। ମୋର୍ ପାଖେ ତିନିଟା ଦେଶୀ ମନ୍ଦାର ଆଉ ଦୁଇଟା ହାଇବ୍ରିଡ୍ ମନ୍ଦାରର ଗଛ ଅଛେ। ତ ଏଦେ ସବୁଥିରେ ଫ୍ଲାୱରିଂ ପ୍ରାୟ ହେଇଗଲାନ। ଏବେ ଲଗାଲା ହାଇବ୍ରିଡ୍ ମନ୍ଦାରର ଫୁଲଟା ଷ୍ଟାର୍ଟ ନିଏ ହୁଏ। ବାକି ଆଗରୁ ଯେତେ ବି ଗଛ ଲଗେଇଛେଁ, ସବୁଥିରେ ପୁରା ବହୁତ ବଢ଼ିଆ ଫ୍ଲାୱରିଂ ହଉଛେ। ମନ୍ଦାର ଫୁଲ ତ ଦେବୀ ମାଙ୍କୁ ଚଢ଼ା ଯାଏସି। ତ ସବୁବେଳେ ପ୍ରାୟ ବର୍ଷ ଯାକ ମନ୍ଦାର ଫୁଲ ଫୁଟ୍ସି ବି। କେତେବେଳେ ବେଶୀ ବର୍ଷା ଦିନେ ଟିକେ ପ୍ରାୟ ବେଶୀ ବେଶୀ ଫୁଟ୍ସି, ବାକି ଟାଇମ୍ରେ ଟିକେ କମି ଯାଏସି ଫ୍ଲାୱରିଂଟା, ବାକି ବର୍ଷ ଯାକ ପ୍ରାୟ ମନ୍ଦାର ଫୁଲ ଫୁଟ୍ସି। ଲାଲ ମନ୍ଦାର ଆଉ ପିଙ୍କ କଲର୍ର, ମଠା କଲର୍ ତିନିଟା ଦେଶୀ ମନ୍ଦାର, ୟେଲୋ ଆଉ ଅରେଞ୍ଜର ହାଇବ୍ରିଡ୍ ମନ୍ଦାର ଅଛେ। ନେକ୍ସଟ ଫେର୍ ଇଟା ଗୁଟେ ୟେଲୋ କଲର୍ ଫ୍ଲାୱାର, ଇତାର ନାଁ ତ ମୁଇଁ ଭଲସେ ନାଇଁ ଜାଣି, ବାକି ଇଟା ଲକ୍ଷ୍ମୀ ମାଙ୍କୁ ଚଢ଼ା ଯାଏସି। ଇତାର ବାସ୍ନା ବି ଗୁଟେ ବହୁତ ବଢ଼ିଆ ଆଏସି। ନେକ୍ସଟ ଫେର୍ ଚମ୍ପା। ଚମ୍ପାଟା ତ ବି ପ୍ରାୟ ବର୍ଷ ଯାକ ଫୁଟ୍ସି, ବାକି ବର୍ଷା ଦିନେ ଇତାର ସାଇଜ୍ ଟିକେ ବହୁତ ବଡ଼ ବଡ଼ ହେଇଯାଏସି। ବର୍ଷା ପାଣି ଲାଗି ବହୁତ ବଡ଼ ବଡ଼ ସାଇଜ୍ର ଫ୍ଲାୱାର ହେସି, ବାକି ବର୍ଷ ଯାକ ଫୁଲ ଫୁଟ୍ସି। ମୋର୍ ପାଖେ ଇଟା ଦୁଇ ପ୍ରକାରର ଚମ୍ପା ଏହେଦେ ଫୁଟୁଛେ। ଏଟା ଗୁଟେ ହ୍ୱାଇଟ୍ ଚମ୍ପା, ଏଟାକେ ନାଗ ଚମ୍ପା କହେସନ୍, ଆଉ ଗୁଟେ ରେଡ୍ କଲର୍ର ଚମ୍ପା, ସେଥିରେ ବି କଢ଼ ହେଲାନ। ନେକ୍ସଟ ଫେର୍ ଇଟା ଅପରାଜିତା। ଅପରାଜିତା ବି ବର୍ଷା ଦିନେ ବହୁତ ବଢ଼ିଆ ଫୁଟ୍ସି। ଏଟା ବି ବର୍ଷ ଯାକ ଫୁଟ୍ସି, ବାକି ବର୍ଷା ଦିନେ ଇତାର ସାଇଜ୍ ବହୁତ ବଡ଼ ବଡ଼ ହେଇଯାଏସି। ମୋର୍ ପାଖେ ତିନିଟା ଅପରାଜିତା ଅଛେ। ଏଟା ଦୁଇଟା ଡବଲ୍ ପେଟାଲ୍ର ଗୁଭାଟା, ତାର୍ ମାନେ ହ୍ୱାଇଟ୍ ଆଉ ବ୍ଲୁର ଦୁଇଟା ଗୁଭାଟା ଅଛେ, ଆଉ ଗୁଟେ ସିଙ୍ଗଲର ବି ଏକ ପତ୍ରି ଅପରାଜିତା ବି ଅଛେ। ବହୁତ ବଢ଼ିଆ ଫୁଲ ଫୁଟୁଛେ ହେଦେ, ବହୁତ ବହୁତଟେ ପୁରା ମହାପ୍ରଭୁ ପୂଜା କରବାର୍ ଲାଗି। ଆଉ ଏଟା ବି ବିଷ୍ଣୁ ଆଉ ଲକ୍ଷ୍ମୀ ଦୁଇ ଜଣଙ୍କ ଠାଣ ଚଢ଼ା ଯାଏସି। ଆଉ ବ୍ଲୁ କଲର୍ର ଅପରାଜିତା ତ ପ୍ରାୟ ଶନି ମେଳା କଲେ ସମସ୍ତେ ପୂଜା କରସନ୍। ଶନିବାର ଦିନ ସମସ୍ତେ ଫୁଲ ନେଇ ଆଏସନ୍, ସେଥିର୍ ଲାଗି ଇ ବ୍ଲୁ କଲର୍ ଅପରାଜିତାଟା ଶନି ଦେବତାଙ୍କୁ ଚଢ଼ା ଯାଏସି ବୋଲିକରି। ଏଟା ସିଙ୍ଗଲର ବି ଆଉ ଡବଲର ବି ଅଛେ, ଆଉ ବହୁତ ବହୁତଟେ ବି ଫୁଟସି ଏଟା। ନେକ୍ସଟ ଫେର୍ ହେଲା, ଏଟାକେ ସଦାବିହାରୀ କହେସନ୍ କେତେ ଜଣ, ଆଉ କେତେ ଜଣ ବାରମାସି ବି କହେସନ୍। ଏଟାର ବି ବହୁତ କଲର୍ରେ ଆଏସି, ରେଡ୍, ପିଙ୍କ, ୟେଲୋ, ହ୍ୱାଇଟ୍। ବାକି ମୋର୍ ପାଖେ ଗୁଟେ ନ କଲର୍ ଅଛେ। ଏଟା ଦେଶୀ ଭେରାଇଟି ଏ, ବାକିଟା ମାନେ ହାଇବ୍ରିଡ୍ ଭେରାଇଟି, ଯେନ୍ଟା କି ବେଶୀ ବର୍ଷା ଆଉ ବେଶୀ ଖରାରେ ଯତ୍ନ ଟିକେ ନାଇଁ ନେଇ ପାରଲେ ଖରାପ ହେଇଯାଏସି। ତ ଏଇଟା ଯେହେତୁ ଦେଶୀଟା, ମୁଇଁ ହେଥିର୍ ଲାଗି ଏଇଟା ଖାଲି ରଖିଛେଁ। ମୋର୍ ପାଖେ ଆଉ ଅଲଗା କଲର୍ ନାଇଁନ, ବାକି ତାର୍ ବି ବହୁତ ପ୍ରକାର କଲର୍ର ଆଏସି ଆଉ ବହୁତ ସୁନ୍ଦର ଦିଶସି ସବୁ ଫୁଲ ଯାକ। ଏଇଟା ବି ବର୍ଷା ଦିନେ ବହୁତଟେ ପୁରା ଫ୍ଲାୱରିଂ କରସି, ବାକି ଦିନମାନଙ୍କୁ ଫୁଟସି ବି, ବର୍ଷ ଯାକ ଫୁଟଲା ଲେଖେ ପ୍ରାୟ ଫୁଟସି, ବାକି ଏଟା ବର୍ଷା ଦିନେ ବହୁତଟେ ଫ୍ଲାୱରିଂ କରସି। ନେକ୍ସଟ ଫେର୍ ଆଇଲା ଗୋଲାପ। ଗୋଲାପର ତିନିଟା କଲର୍ ଏହେଦେ ମୋର୍ ପାଖେ ଅଛେ, ହ୍ୱାଇଟ୍, ରେଡ୍ ଆର୍ ୟେଲୋ। ଗଲା ବର୍ଷ ଖରା ମାସେ ମୋର୍ ପାଖେ ଅରେଞ୍ଜ କଲର୍ର ବି ଥିଲା, ବାକି ସେଟା ଖରା ଦିନେ ଖରାପ ହେଇଗଲା ସେ ଗଛଟା, ନାଇଁ ଯେତେ ଯତ୍ନ କଲେ ବି ନାଇଁ ବଞ୍ଚି ପାରଲା। ଆଉ ଏହେଦେ ରେଡ୍ର ବହୁତଟେ ଫୁଲ ଫୁଟୁଛେ, ହ୍ୱାଇଟ୍ରେ ବି ବହୁତ ଫୁଲ ଫୁଟୁଛେ, ୟେଲୋଟା ଷ୍ଟାର୍ଟ ନି ହୁଏ। ଇ ଗୁଟେ ଗମଲାର ରିପଟିଂ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି ତାର୍ ଭିଡିଓ। ଏହେଦେ ଏଟା ଟିକେ ବଡ଼ ହେଇଗଲାନ, କେତେଟେ ପୁରା, ଆଜି ପୁରା ପାଞ୍ଚଟାଟେ ଫୁଲ ଫୁଟିଛେ। ପ୍ରାୟ ସବୁଦିନ ପାଞ୍ଚ ସାତଟା ଗୁଟେ ଗୁଟେ ଗଛେ ଫୁଟସି। ଇ ଗଛଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି ତାର୍ ଭିଡିଓଟା। ଯେତେବେଳେ ଗୁଟେ ଅଲଗା ଗମଲାରୁ ଆଣିକରି ଇ ଗମଲାରେ ଲଗେଇଥିଲି। ତ ହେଦେ ଟିକେ ବଡ଼୍ ହେଇଗଲାନ, ବର୍ଷା ପାଣିରେ ପୁରା ବହୁତ ବଢ଼ିଆ ଗଛ ଗ୍ରୋ କରୁଛେ ଆଉ ଫ୍ଲାୱରିଂ ବି ବହୁତ ବଢ଼ିଆ ହଉଛେ। ଗୁଲାପ ବି ପ୍ରାୟ ବର୍ଷ ଯାକ ଫୁଟ୍ସି, ବାକି ବର୍ଷା ଦିନେ ବହୁତ ବଢ଼ିଆ ତାର୍ ଫ୍ଲାୱରିଂ ହେସି। ନେକ୍ସଟ ଫେରି ଆଇଲା ଜିନିଆ। ଏଟା ଦେଖୁନ୍, ମୁଇଁ ଜିନିଆ ଗଛ ଏବେ ଲଗେଇଛେଁ, ବାକି ହେଥିରେ ଫ୍ଲାୱାର ହେବାଟା ଷ୍ଟାର୍ଟ ହେଇଗଲାନ। ଇ ଫୁଲଟା ଅବଶ୍ୟ ମୁଇଁ ନାଇଁ ରଖେଁ, କାଏଁକରି କି ଏବୁରୁ ଫୁଲ ରଖଲେ ଗଛର ଗ୍ରୋଥ ହେଇ ନାଇଁ ପାରେ। ଇ କଢ଼ଟାକେ ମୁଇଁ କାଢ଼ିଦେମି। ଏବୁରୁ ଯଦି ଫୁଲ ଫୁଟଲା ଗଛେ ବେଲେ ଗଛର ଗ୍ରୋଥ ଆଉ ବଢ଼ି ନାଇଁ ପାରେ। ତ ହେଥିର୍ ଲାଗି ଛୋଟ୍ ଗଛରେ ଫୁଲ ରଖବାଟା ବି ଭଲ୍ ନୁହେସେ। ଗଛ ଟିକେ ବଡ଼୍ ହେଲା ପରେ ତାପରେ ଆମେ ଫୁଲ ରଖମା। ନେକ୍ସଟ ଫେରି ଟଗର। ଟଗର ଫୁଲ ବି ବର୍ଷା ଦିନେ ବହୁତଟେ ଫ୍ଲାୱରିଂ କରସି। ଏଟା ବି ସବୁଦିନ ଫୁଟସି, ବର୍ଷ ଯାକ ପ୍ରାୟ ଫୁଟସି ଆଉ ବହୁତ ବହୁତ ଫୁଲ ହେସି। ମୋର୍ ପାଖେ ଦୁଇଟା ଗଛ ଅଛେ, ଯେନ୍ଥିରେ କି ଗୁଭା ଟଗର ଆଉ ସାଦା ଟଗର। ଏଟା ପାଞ୍ଚ ପାଖୁଡ଼ିଆ ଟଗର, ଏଥିରେ ପୁରା ବହୁତଟେ ଫ୍ଲାୱରିଂ। ଏଟା ଗୁଟେ ବହୁତ ବଡ଼୍ ଗଛ ବି ଆଉ ମାଟିରେ ହେଇଛେ, ହେଥିର୍ ଲାଗି ବହୁତଟେ ଫ୍ଲାୱରିଂ ହେସି। ଆଉ ଦୁଇଟା ଗଛ ଯେନ୍ଟା କି ସିଙ୍ଗଲ ପେଟାଲର ବଡ଼୍ ସାଇଜ୍ ଆଉ ଗୁଭାଟା, ସେଟା ଗମଲାରେ ଅଛେ, ତ ବେଶୀ ଫ୍ଲାୱରିଂ ନାଇଁ ହେଲେ ବି ପ୍ରାୟ ସେଥିରେ ଫୁଲ ଫୁଟସି। ଏଟା ଟିକେ ବଡ଼୍ ଗଛ ବୋଲି ପୁରା ବହୁତଟେ ପୁରା ଘଞ୍ଚ ହେଇକରି ଫୁଲ ଫୁଟିଛେ। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ।